ହାଇ ସାଙ୍ଗମାନେ, ସବକେ ମୋର୍ ଜୁହାର। ଏଇଟା ଆମେ ଆଜ୍ ନୂଆ ବରଷର ପିକନିକ୍ କରମୁ ବୋଲିକିରି ଆମେ ବାଇକ୍‌ରେ ବାହାରି ଗଲୁଁ। ଏଇଟା ଦେଖି ପାରୁଥିବେ, ଯେନ୍ ଜାଗାରେ କି ଭୋଜି କରମୁ କହିକିରି ଯାଇଥିଲୁ, ସେନେ ଟିକେ ଆଗରୁ କିଏ କରିଥିଲା ବୋଲେ ଟିକେ ସଫା ସୁତର କରିକିରି, କାଠ ପତର ରଖିକିରି ଆମେ ଏଟା ଭାତ୍ ଲାଗିର୍ ପାଏନ୍ ଗରମ କରିଦେଲୁଁ। ତାପରେ ମୁଇଁ ପିଆଜ୍ ଟିକେ କାଟିଦେଲି ଚିକେନ୍ ଲାଗିର୍। ଦେଖି ପାରୁଥିବେ, ଚୁନି ଚୁନି କରି କାଟିଦେଲି ମୁଇଁ। ତାପରେ ଇଆଡ଼େ ଆମର୍ ଗରମ ହେଇଗଲା ଭାତ୍ ଲାଗିର୍। ତାପରେ ଆମେ ଚାଉଲ୍ ଲଗେଇଦେଲୁଁ ଧୁଇକରି, ଦେଖି ପାରୁଥିବେ। ତାପରେ ଆମର୍ ଇଆଡ଼େ ଚିକେନ୍ ଲାଗିର୍ ପିଆଜ୍ ଭଜା ଯାଉଛେ। ପିଆଜ୍ ଟିକେ ଟିକେ କରି ଗରମ ଭାଜି ସାରିଦେଲୁଁ। ତାପରେ ଏନେ ଦେଲୁଁ ଆମେ ପିଆଜ୍ ପେଷ୍ଟ, ଦେଇଦେଲୁଁ ପିଆଜର ପେଷ୍ଟ ଟିକେ। ଦେଖି ପାରୁଥିବେ କେନ୍ତା ହଉଛେ ଯେ। ତାପରେ ଏନେ ଦେଲୁଁ ଅଦା ରସୁନ୍ ପେଷ୍ଟ। ତାପରେ ଏନେ ଦେଲୁଁ ଟିକେ ହଲ୍ଦି ଟିକେ ଦେଇକରି, କଲର୍ ଟିକେ ଦେଇକରି ଆମେ ବନେଇଦେଲୁଁ ଆମର୍ ଚିକେନ୍ ମସଲାକେ। ଟିକେ ଲଟକି ଯାଉଥିଲା ବୋଲେ ଆମେ ପାଏନ୍ ଟିକେ ଟିକେ ଦେଇଦେଲୁଁ ସେନେ। ତାପରେ ଆମର୍ ଭାତଟା ଅଧା ହେଇଥିଲା ନ ବୋଲେ ଟିକେ ଚଟୁରେ ଟିକେ ଦେଖିଦେଲୁଁ ହେଲା କି ନିହା କହିକରି। ତାପରେ ଦେଖି ପାରୁଥିବେ, ଇଆଡ଼େ ଆମର୍ ଚିକେନ୍ ଦେଇଦେଲୁଁ। ଏଟା ମର୍ଚି ଟିକେ ବେଶୀ ଟିକେ ଜଲବା କହିକରି ଆମେ ଟିକେ ବେଶୀ ଟିକେ ମର୍ଚି ଦେଇଦେଲୁଁ। ତାପରେ ଆମର୍ ଚିକେନଟା ଇଆଡ଼େ ରେଡି ହେଇଗଲା। ଦେଖି ପାରୁଥିବେ, ଧନିଆ ପତର ଟିକେ ଦେଇକରି ଆମର୍ ଚିକେନଟା ରେଡି କରି ପକାଲୁଁ। ଆମେ ଇଆଡ଼େ ମଟନ୍ ଲାଗିର୍ ମସଲା ବନେଇ ପକଉଛୁଁ। ଦେଖି ପାରୁଥିବେ, ଅଧା ହେଇଗଲା, ଦେଖି ପାରୁଥିବେ। ତାପରେ ଆମେ କୁକର୍‌ରେ ବନଉଛୁଁ, ଜଲ୍ଦି ହେବା କହିକରି ଟିକେ କୁକର୍‌ରେ ବନେଇ ଦଉଛୁଁ ଆମେ। ଯିବାଟା ଟିକେ ଲେଟ୍ ହେଲା ତ ସେଥିର୍ଲାଗି ଟିକେ ଜଲ୍ଦି ଆମେ ବନେଇଦେଲୁ। ତାପରେ ଆମର୍ ମଟନ୍ ବି ହେଇଗଲା। ଆଉ ଏଟା ଆମର୍ ଖାଇବାର୍ ଲାଗି ଆମେ ଏଟା ବସିଗଲୁନ। ଦେଖି ପାରୁଥିବେ, ଦନା ମାନକେ ମଟନ୍ ଆଉ ଖଲିରେ ଭାତ ରେଡି କରିକରି ଆମେ ଖାଇଦେଲୁଁ। ଦେଖି ପାରୁଥିବେ, ତାପରେ ଆମର୍ ସବକରର୍ ସବୁ ଆମର୍ ଭୋଜି ଭାତ ସରିଗଲା। ତାପରେ ଆମେ ନିଜର୍ ନିଜର୍ ଘରକେ ବାହାରି ଗଲୁ, ଆମର୍ ଘରକେ। Bye bye.